ତତେ ବତାମି କା ମୁଇଁ ମାଝି କି ଏର୍ରା କି ପିଲା କି ମରଦ ଛୁଆ ଯେ? ଯେନ୍ ଅବମାନନା ଜିନିଷଟା, ଯେନ୍ ଜିନିଷଟା ହଉଛେ। କୀର୍ତ୍ତନ ମାଧ୍ୟମରେ ଯେନ୍ଟା ହଉଛେ ତମେ କହ, ଜାନଲ? ଲେକିନ୍ ଅପମାନ ବାଲା କଥା ନି କହ, ହେଲା? ପପୁ ଭାଇ, ଆମେ ତମନୁ କାଣା ଏକ୍ସପେକ୍ଟ କରସୁଁ ଜାନିଛ? କାଣା? କଲା। ଆଜି ମୁଇଁ କିଛି ମିସବିହେଭ ନାଇଁ କରି। ସେମାନେ ମାଝି ଆଉ ଯଦି ଗୁଟେ ଟୁକେଲ ଟିକିରି ପିଲା ଏତ୍କି ଲୋକ୍ ସାମନେ ଏଡ଼େ ବଡ଼ କଥା କହେବା, ମୁଇଁ ପିଲା ମୁଇଁ କେନ୍ତା କରମି ହୋ? ଯେନ୍ ବୋଇଲେ ଆଜ୍ଞା, ସବୁ ଇଂଲିଶ ହେତା। ତମେ ନିଜର ନିଜର ଇଜ୍ଜତ କେ ବଚ। ଆମର କହେବା ନାଇଁ ଇଟା। ହାତ ଦେଖିଛ ତାକର। ଇ ହାତ କେ ସବ୍ ଦେଖି ପକ। କ୍ୱାଲିଟି, କ୍ୱାଲିଟି ହେ। ତାକର ହାତ ଫାଟିଛେ। ହେଲେ ବି ଦେଖ, ପୁରା ଷ୍ଟାର୍ଟିଂ ନୁ ଲାଷ୍ଟ ତକ୍ ବଜଉଛନ୍। बोल वृंदावन बिहारी लाल की। बोल भाई प्रेम से, बोल भाई प्रेम से। ओ ଶୀତଲ ଦି, ଓ ପରଚଣ୍ଡୀ ମାଝି, ବସ୍, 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 ନା ମୋଟର ସେ ହେବୁ ଆଦେ ବସ୍। ଖୁଜନି ନାଇଁ, ବସ୍, ବସ୍। ଏ ଚିଆବା ଇହାଦେ। ଏ ପିଲେ! ଏ ବାଧୁଛେ, ବାଧୁଛେ, ବାଧୁଛେ। ଏ ପିଲେ! ଶୀତଲ ଦୀପ କହୁଛେଁ। ତୋର ମା ବୁଆର ଛୁଆ ବାଲା ବସିଆ ଏ। ଏ ବାଧି ଗଲା ରେ, ରାଧା କେ ବାଧି ଗଲା ରେ। ଏ ଯମୁନା କେ କଲେ କଲେ ଗାଧି ଗଲା ରେ। ବାଧି ଗଲା ରେ, ରାଧା କେ ବାଧି ଗଲା ରେ। ଯମୁନା କେ କଲେ କଲେ ଗାଧି ଗଲା ରେ। ଫସ୍। ଏ ପିଲେ, ଇହାଦେ ଦେଖ ନ, ଜଜ୍ କେ ମନା କରି ଦେଇଛେ ଯେ। ଏ ଟଣେଇ। ଏ ହେ, ଇହାଦେ ମନା କରି ଦେଇଛ। ଇହାଦେ ମନା କରି ଯେ ନାଇଁ କହ ବୋଲଛେ। ତୋର ବସିଆ, ଇନେ ବସ। ଏ ମଝାନିକେ ବସ। ଇଟାକେ ମଝାନିକେ ବସ। ଏ ହେ। ଆରେ ଟଣେଇ। ଏ ଚଣ୍ଡୀ ମାଝି। ଏ ମାଝି ଆଉ କି ନାରୀ ଆଉ କି। ଏ ପିଲେ, ମତେ ଫେର କାଁ ବୋଲେ ଚିନ୍ଛୁ? ଏ ପିଲେ, ଆରେ ଜନମ ନାଇଁ ହେବାର ତାଲ ହେବାର ଲାଗି କେତେ ଥର କହେମି? କେ ହେ? ମତେ ଫେର କହି ଯାଉଛି ଦେଖୁଛୁ, ମତେ କାଁ ବୋଲେ ଚିନ୍ଛୁ? ଏ ମାଝି ବୋଲଛେ। ଏ, ତତେ ବତାମି କା ମୁଇଁ ମାଝି କି ଏର୍ରା କି ପିଲା କି ମରଦ ଛୁଆ ଯେ? ହ୍ୟାଲୋ, ପପୁ। ଏଇ! ପପୁ ଭାଇ, କମିଟି ଆଡ଼ୁ ବିଶେଷ ଅନୁରୋଧ। ଆପଣଙ୍କର ପୁରା ସାଇଲେଣ୍ଟ। ହ୍ୟାଲୋ। କାଁ ହେଲା ଯେ? ଝାକରପାଲି ସଂକୀର୍ତ୍ତନ ମଣ୍ଡଳୀ, ଆପଣଙ୍କର ଏଇଟା ଶେଷ ରାଉଣ୍ଡ। ବହୁତ ସୁନ୍ଦର ହିସାବରେ କରୁ ପପୁ ବାବୁ। ତମେ ପଦେ କହେଲ, ସେ ପଦେ କହିଛେ, କିଛି ଅସୁବିଧା ନାଇଁ ନ। ଆପଣଙ୍କର ଅଧା ଘଣ୍ଟା ସରୁ, ଆଉ ଦୁହି ପାର୍ଟି ମିଶିକରି ହରିବୋଲ ଦେବା ଆଉ ସାରମା ଏଇଟା। ବୁଝିଲ? ନାଇଁ ଆଜ୍ଞା, ଯେତେବେଳେ ତାପନେ କହିଲେ ସେତେବେଳେ ବି ଆପଣ ଅବଜେକ୍ସନ କରବାର କଥା। ଓ ପିଲେ, ଏ ଶୀତଲ, ଏ ଅପର ଚଣ୍ଡୀ, ତୁଇ ତୋର ମୁହୁଁ ଦେଖିଛୁ କି ନି? बोल वृंदावन बिहारी लाल की जय। बोल राधा माधव की जय। बोलो भाई प्रेम से। राधे। ହଁ, ହଁ, ମୋର୍ ଶୀତଲ ଭଉଣୀ କେତନି କେତେ ଜାନିଛନ୍। ହଁ, ଜାନୋ। କେତନି କେତେ ଜାନିଛନ୍ ଶ୍ଲୋକ ମୋର୍ ଶୀତଲ ଭଉଣୀ। 3 ମାସେ ଜାନିଛନ୍ ବହୁତ, କେତନି କେତେ ଶ୍ଲୋକ ଜାନିଛନ୍। କେତନି କେତେ ଶ୍ଲୋକ ଜାନିଛନ୍। ତମର ନିଜର ଘରର ବାହାର ବାବୁକେ ଯେନ୍ତା ଆନଲ, ବିଜୟ ବି ତ ଗୁଟେ ଗାଁରେ, ଅଲଗା ଗାଁରେ କି ନୁହେଁ, ବିଜୟ ବି ଅଲଗା ଗାଁରେ। ଏନ୍ତା ଏନ୍ତା କରନ୍ ଲାଗି ଆମେ ଗୋଟେ କଥା ମୋର୍ ଶୁନ। ଶୁନ, ଶୁନ, ମୋର୍ କଥା। ସବୁ ବନ୍ଦ ଅଛେ, ବନ୍ଦ ଅଛେ, ବନ୍ଦ ଅଛେ। ସବୁ ମୋର୍ କଥା ଶୁନ। ମୋର୍ କଥା ଶୁନ। ତମକେ ମାନକେ ସବକନୁ ପହଲା ଯେତେବେଲେ କରାଗଲା, ସେତେବେଲେ ଜଜ୍ ସାର୍ ଯାହା ବି ଦେଇଥିଲେ, ଜଜ୍ ସାର୍ ଯାହା ବି ଦେଇଥିଲେ, ସେ ଜିନିଷକେ ଚଲାଲ, ନି ଚଲାଲ, ସେଟା ଜଜ୍ ସାର୍‌ର ହେ। କିନ୍ତୁ ଯେନ୍ ଅବମାନନା ଜିନିଷଟା, ଯେନ୍ ଜିନିଷଟା ହଉଛେ, ସେଟା ଦେଖ, ଆମର ଯେନ୍ ଆମେ ଗଣନାୟକ ସମାଜର ଯାହା ବି ଅଛୁଁ, ଲକେଗଡ଼ ଗଣନାୟକ ସମାଜର, ସେ ଜିନିଷଟା ୟୁଟ୍ୟୁବର ଭାଇ ଆମର ଏସବି ମ୍ୟୁଜିକ ଭାଇ, ଏସବି ମ୍ୟୁଜିକ, ଟିକେ ଠିଆ ହୁଅ। ତମର କ୍ୟାମେରାର ଏଇଟା ହେ, ହେଲା, ଏଇ ଆମର ସବୁନେ ଆସୁଛନ୍, ହେଲା, ହଁ, ହଁ। ସେ ଜିନିଷଟା ଯାହା ବି ହଉଛେ, ଆମେ ପପୁ ଭାଇ, ଝାରସୁଗୁଡ଼ାକେ ଆମେ ତମେ ଇଣ୍ଟ୍ରୋଡ୍ୟୁସ ଆମେ କରିଥିଲୁ ତମକେ। ହଁ। ତମକେ ହେତ୍କି ବେଲେ ଆମେ ଡାକି ନଉଥିଲୁ, କିଛି ଗୁଟେ ଅସୁବିଧା ଥିଲା। ମୁଇଁ ଏତ୍କି କହୁଛେ ଯେ ସେ ଛୋଟ ଭାଇନା ତମକେ କହିଦେଲେ, ତମେ ପପୁ ଭାଇ ପଶ୍ଚିମ ଓଡ଼ିଶାର ସବକନି ବଡ଼ କଳାକାର ଗୁଟେ ହ। ହଁ, ବେଶ। ଆମର ନଜର ଥି, ହେଲା। ଶୀତଲ ଦିଦି ଏବେ ନୂଆ ନୂଆ ଶିଖୁଛନ୍। ତାକର ନି ହେଲେ ବି ଇଟା ବର୍ଷେ 2 ବର୍ଷ ତାକର ପ୍ରୋଗ୍ରାମ ହଉଥିବା, ହେଲା। ସେ ଆପଣଙ୍କୁ ଶିଖବେ। ସେ ନାନୀ ଘରେ ବି କହିଲେ, ତାକୁ ନିଜେ କହିଲେ, ନାନୀ ଘରେ ମୁଇଁ କିଛି ଶିଖବି କହିକିରି। ଟିକେ ନାନୀ ତାକୁ ଶିକ୍ଷା ଦେଇ ନି ପାରଲେ। ଆଉ ଭାଇ ପପୁ ଭାଇ, ଲେଡିଜ ମାନେ ସବୁ ବଇଛନ୍, ତମେ ସେ ଅପମାନ ବାଲା କଥା ନି ଲାଗ। ନାନୀକେ ତମେ ଯେନ୍ଟା ହଉଛେ ତମେ କହ, ତମେ କୀର୍ତ୍ତନ ମାଧ୍ୟମରେ ଯେନ୍ଟା ହଉଛେ ତମେ କହ, ଜାନଲ? ଲେକିନ ଅପମାନ ବାଲା କଥା ନି କହ, ହେଲା? ତମେ ଗୁଟେ ଭଲ ବାହାକ ଆମେ ଜାନିଛୁ। ଦା ଦେଖ ତ। ଆମେ ଜାନିଛୁ କି ପପୁ ଭାଇଟା ଗୁଟେ ଭଲ ବାହାକ, ହେଲା? ଆମେ ନି ହେଲେ ବି ତମକେ ଦୀର୍ଘ 15 ବର୍ଷ ଆଗରୁ ତମେ ଦେଖୁଛୁ, ତମେ କୀର୍ତ୍ତନ କରୁଛ ଭାଇ, ଜାନଲ? ତମେ ଆଉ ଛୋଟ ଥିଲ, ହେଲା? ଏଖେନ୍ ତ ବଡ଼, ତମେ ଆଉ ଛୋଟ ଥିଲ ବେଲେ ତମେ କୀର୍ତ୍ତନ କରୁଛ। ପପୁ ଭାଇ, ଆମେ ତମନୁ କାଣା ଏକ୍ସପେକ୍ଟ କରସୁଁ ଜାନିଛ? କାଣା? କଲା। ଆଜ୍ଞା। ବୁଝିଲ କି ନି? ଆମେ ତମେ ଆଇଥିଲ ବେଲେ ବି ସେ ଜିନିଷ କଥାଟେ ଥିଲା। ତମେ ଗଲା 2 ବରଷ ହେଲାନ ତେଲେନ ପାଲି ବି କଲନ, ସେଟା ବି କଲା। ଆଜ୍ଞା। ହେଲା। କିନ୍ତୁ ଗୁଟେ ଜିନିଷ ଆମେ ସଦାବେଲେ ଚାହେସୁଁ କି ନା, କି ଗୁଟେ କଲା ଆସି ଆମେ ଇନ ଦେଖାବାର କାଣା ଡାକିଛୁ ତମକେ? ଆଜ୍ଞା, ଆଜ୍ଞା। କଳାକାର, କଳା। ଯେ ଦେଖ ଦାଦା, ମୁଇଁ କିଛି ମିସବିହେଭ ନାଇଁ କରି, ସେମାନେ ମାଝି ଆଉ ଯଦି ଗୁଟେ ଟୁକେଲ ଡିଗ୍ରୀ ପିଲା ଏତ୍କି ଲୋକ୍ ସାମନେ ଏଡ଼େ ବଡ଼ କଥା କହେବା, ମୁଇଁ ପିଲା କେନ୍ତା କରମି ହୋ, ହେଟା ଟିକେ ଭାବି ପାରୁଛନ୍ କେଁ? ନାଇଁ, ନାଇଁ, ପପୁ ଭାଇ, ସେତାର ବି ଗୁଟେ ଜିନିଷ ମୁଇଁ କହେବାର୍ କେ ଚାହୁଁଛେ। ଠିକ୍ ଅଛେ, ସେଟା ଶୀତଲ ପଏଣ୍ଟର, ହେଲା, ସେଟା ଶୀତଲ ପଏଣ୍ଟର ତମର ହିସାବେ ସେଟା ଶୀତଲ ପଏଣ୍ଟର ଗଲତି ହେ। ହେଲା। ଦେଖ ତ। ନାଇଁ, ନାଇଁ, ମୋର କଥା ଶୁଣ, ମୋର କଥା ଶୁଣ। ନାରୀଟେ ହେଇକିରି ଏତ୍କି ଲୋକର ସାମନେ ଗୁଟେ ପିଲାକେ ଯଦି ହେଡ଼କି ବଡ଼ ଅପମାନ ଦେବା, ମୁଇଁ ପିଲାଟେ ଡରମି କେଁ କହ ତ, ମତେ ନାଇଁ ଜାନି। ଆଜ୍ଞା, ଇଂଲିଶ ଠିକ ଅଛି। ବଟା, ହୁ ଆର୍ you ଯେନ୍ ବୋଇଲେ ଆଜ୍ଞା, ସବୁ ଇଂଲିଶ ହେତା। ଗୁଟେ ସମ୍ରାଟ ଆପଣ କହୁଛନ୍ ତ, ସେଟା କେନ୍ ଭାଷା ଲଗେଇ କରି ହୁ ଆର୍ you? ଇଟା କିଆଁ ଯେ ଆପଣ ଜାନିଛନ୍, ବେଲେ ନାଇଁ, ପାଞ୍ଚ ଲୋକ୍ ଜାନିଛନ୍। ହେନ୍ତା ଥି ଆଜ୍ଞା ବିଗିଡ଼ସି କଥାବାର୍ତ୍ତା। ଛୋଟ ଆଡୁ ଯଦି ବଡ଼ ଉପରେ କିଛି ଆକ୍ଷେପ କରାଯିସି, ତାହେଲେ ବଡ଼ ଆକ୍ଷେପ। ଗୁଟେ ଟୁକେଲଟେ ହେଇକିରି ଏତ୍କି ଲୋକର ସାମନେ ପିଲା ଗୁଟେକେ ମାଝି ବନେଇବା, ସେଟା ଫିର ମୁଇଁ ସହମି ଆର୍ କେନ୍ତା କଲାମି କହ ତ? ପପୁ ଭାଇ, ପପୁ ଭାଇ। କାଲ୍ ଏଟା ୟୁଟ୍ୟୁବରେ ଛାଡ଼ଲା, ପପୁକେ ଏତେ କଥା କହିଯା ବୋଲେ କେନ୍ତା ହେବା? ଶୁନ, ହେଟା ସବେ ଜାନିଛନ୍ ଦାଦା କି ପପୁ ଭାଇକେ ବଡ଼ ବଡ଼ ବାହାକ ନି ପାରବେ। ହେ ଗାହକ କାଣା ପାରବେ? ହେ ସବ୍ ଜାନିଛନ୍। ପଶ୍ଚିମ ଓଡ଼ିଶାରେ ପୁରା ସବ୍ ଜାନିଛନ୍, ପପୁ ଭାଇକେ ବଡ଼ ବଡ଼ ବାହାକ ନି ପାରନ୍। ସବ୍ ଫାଟି ବାକି ଭାଗସନ୍, ହେଲା। ତମେ ସିନିୟର ବାହାକ ଗୁଟେ ହ, ଖୁବ୍ ଦିନ ବଜଉଛ, ବହୁତ ଦିନ କୀର୍ତ୍ତନ କରୁଛ ତମେ, ତମେ ନିଜର ଇଜ୍ଜତକେ ବଚ। ଆମର କହେବା ମାନେ ଇଟା, ଆମେ ଚାହୁଁଛୁ ତମର ଇ କଥାକେ ଜାନଲ, ପୁରା ଲୋକ ଶୁନଲେ କି ନି? ହ୍ୟାଲୋ। ଆମର ପଡ଼ାର ବଦନାମୀ ହେବା ଭାବୁଛୁ ଆମେ, ଆମର ଜାଗାର ବଦନାମୀ ହେବା ଭାବୁଛୁ। ତମର ରିପୋର୍ଟ ଦେଖିକରି, ଜାନଲ? ତମେ ପ୍ରେମ ଭାବ ଥି କୀର୍ତ୍ତନ କର। ଆଉ ଗୁଟେ କଥା, ଆଉ ଗୁଟେ କଥା, ଲାଷ୍ଟ ଥର ଦୁଇ ପାର୍ଟି ଏକା ସାଙ୍ଗେ ମିଶିକରି ଆମର ମନ୍ଦିରର, ଇଟା ଆମର ମନ୍ଦିର ଆଜ୍ଞା, ହେଲା, ମନ୍ଦିର ପ୍ଲସ୍ ମଣ୍ଡପ ହେ, ପ୍ରେମ ମନ୍ଦିର ହେ। ଦୁଇ ପାର୍ଟି ମିଶିକରି ମନ୍ଦିର ପରିକ୍ରମା କରବ, ହେନ ଭଲିବଲ ପକାବ, ଆର୍ ସେନୁ କୀର୍ତ୍ତନ ସମାପ୍ତ କରବ। ଓକେ? ଓକେ ନାନୀ? ଶୀତଲ ନାନୀ? ହଁ, ଓକେ। ଶୁନଲେ ତ? ନାନୀ, ଯେନ୍ଟା କହିଲି ଶୁନଲେ ତ? ଦୁଇ ପାର୍ଟି ମିଶିକି, ଉଭୟ ପାର୍ଟି ମିଶିକରି ମନ୍ଦିରର ପରିକ୍ରମା କରବ, ଆର୍ ହେନ ଭଲିବଲ ପକାବ, ଆମର ପଡ଼ାବାସୀ ଲାଗି ଭଲିବଲ ପକେଇଦେବ, ତାରପରେ ତମର କୀର୍ତ୍ତନ ସମାପ୍ତ କରବ। ହେଲା? ଆମର ଅଧା ଘଣ୍ଟା ଆଜ୍ଞା? ଆମର ଅଧା ଘଣ୍ଟା ବେନୁ ଷ୍ଟାର୍ଟ ହେବା, ଆମେ ଅଧା ଘଣ୍ଟା କରୁଛୁ, ତାପରେ ଦୁଇ ପାର୍ଟି ମିଶିକରି ମଣ୍ଡଳୀ ପରିକ୍ରମା କରମା, ହେଲା? ଓକେ, ଓକେ, ହଁ। ଆଜି ବୃନ୍ଦାବନ ରାଧା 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 ଶୁଭୁଛେ। ହ୍ୟାଲୋ। ଆଜି ବୃନ୍ଦାବନେ ରାଧା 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 ଶୁଭୁଛେ। କହ୍ନେୟା ପାଗଲ ହେଇଛେ ରେ ରାଧା ଲାଗି, କହ୍ନେୟା ପାଗଲ ହେଇଛେ। ଆଜି ବୃନ୍ଦାବନେ। ହ୍ୟାଲୋ। ରାଧା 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 ଶୁଭୁଛେ। କହ୍ନେୟା ପାଗଲ ହେଇଛେ ରାଧା ଲାଗି, କହ୍ନେୟା ପାଗଲ ହେଇଛେ। କହ୍ନେୟା ପାଗଲ ହେଇଛେ ରେ ରାଧା ଲାଗି, କହ୍ନେୟା ପାଗଲ ହେଇଛେ। ଆଜି ବୃନ୍ଦାବନେ, ହୋ, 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 ହୋ। ଆଜି ବୃନ୍ଦାବନେ ରାଧା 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 ଶୁଭୁଛେ। କହ୍ନେୟା ପାଗଲ ହେଇଛେ, ଏ ରାଧା ଲାଗି କହ୍ନେୟା ପାଗଲ ହେଇଛେ। କହ୍ନେୟା ପାଗଲ ହେଇଛେ, ଓ ରାଧା ଲାଗି କହ୍ନେୟା ପାଗଲ ହେଇଛେ। ଘରେ ରାଧା ଗୁରି ହେଲା ନ ବାଉରି। ଘରେ ରାଧା ଗୁରି ହେଲା ନ ବାଉରି। ରାଧାକେ ଖୁଜୁଛେ କିନ୍ଦିରି କିନ୍ଦିରି। ରାଧାକେ ଖୁଜୁଛେ କିନ୍ଦିରି କିନ୍ଦିରି। ଘରେ ରାଧା ଗୁରି ହେଲା ନ ବାଉରି। ଘରେ ରାଧା ଗୁରି ହେଲା ନ ବାଉରି। ତାର କାହ୍ନୁକେ ଖୁଜୁଛେ କିନ୍ଦିରି କିନ୍ଦିରି। କାହ୍ନୁକେ ଖୁଜୁଛେ କିନ୍ଦିରି କିନ୍ଦିରି। ରାଧା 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 ଶୁଭୁଛେ। କହ୍ନେୟା ପାଗଲ ହେଇଛେ, ଏ ରାଧା ଲାଗି କହ୍ନେୟା ପାଗଲ ହେଇଛେ। ଏ ଆଜି ବୃନ୍ଦାବନେ ରାଧା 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 ଶୁଭୁଛେ। କହ୍ନେୟା ପାଗଲ ହେଇଛେ, ଏ ରାଧା ଲାଗି କହ୍ନେୟା ପାଗଲ ହେଇଛେ। କହ୍ନେୟା ପାଗଲ ହେଇଛେ, ଏ ରାଧା ଲାଗି କହ୍ନେୟା ପାଗଲ ହେଇଛେ। କହ୍ନେୟା ପାଗଲ ହେଇଛେ, ଏ ରାଧା ଲାଗି କହ୍ନେୟା ପାଗଲ ହେଇଛେ। ଆଜି ବୃନ୍ଦାବନେ ରାଧା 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 ଶୁଭୁଛେ। କହ୍ନେୟା ପାଗଲ ହେଇଛେ, ଏ ରାଧା ଲାଗି କହ୍ନେୟା ପାଗଲ ହେଇଛେ। ଆଜି ବୃନ୍ଦାବନେ ରାଧା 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 ଶୁଭୁଛେ। କହ୍ନେୟା ପାଗଲ ହେଇଛେ, ଏ ରାଧା ଲାଗି କହ୍ନେୟା ପାଗଲ ହେଇଛେ। ରାଧା ଗୋରି ଲୋ ରାଧା ଗୋରି, ନାଇଁ ଯା ନାଇଁ ଯା ମୁହୁରି। ରାଧା ଗୁରି ଲୋ ରାଧା ଗୁରି, ନାଇଁ ଯା ନାଇଁ ଯା ମୁହୁରି। ରାଧା ଗୋରି ଲୋ ରାଧା ଗୋରି, ନାଇଁ ଯା ନାଇଁ ଯା ମୁହୁରି। ରାଧା ଗୁରି ଲୋ ରାଧା ଗୁରି, ନାଇଁ ଯା ନାଇଁ ଯା ମୁହୁରି। ମୁଇଁ ତୋର ସାତ ଜନମର ପ୍ରେମୀ ରାଧା ଲୋ, ନାଇଁ ଯା ଭୁଲି। ମୁଇଁ ତୋର ଜନମ ଜନମର ପ୍ରେମୀ ରାଧା ଲୋ, ନାଇଁ ଯା ଛାଡ଼ି। ମୁଇଁ ତୋର ସାତ ଜନମର ପ୍ରେମୀ ରାଧା ଲୋ, ନାଇଁ ଯା ଭୁଲି। ମୁଇଁ ତୋର ଜନମ ଜନମର ପ୍ରେମୀ ରାଧା ଲୋ, ନାଇଁ ଯା ଛାଡ଼ି। ରାଧା ଗୋରି ଲୋ ରାଧା ଗୋରି, ନାଇଁ ଯା ନାଇଁ ଯା ମୁହୁରି। ରାଧା ଗୁରି ଲୋ ରାଧା ଗୁରି, ନାଇଁ ଯା ନାଇଁ ଯା ମୁହୁରି। ରାଧା ଗୋରି ଲୋ ରାଧା ଗୋରି, ନାଇଁ ହ୍ୟାଲୋ। ମୋର୍ କାହ୍ନୁ ସାଙ୍ଗେ ମୋର୍ ମୁଲାକାତ କରେଇ ଦେ, ମୋର୍ କାହ୍ନୁ ସାଙ୍ଗେ ମୋର୍ ମୁଲାକାତ କରେଇ ଦେ। ତୋ କଥା ମୋ ମନ କହିଲା, ତୋ କଥା ମୋ ମନ କହିଲା। ମୋ କଥା ତୋ ମନ କହିଲା। ମୋ କଥା ତୋ ମନ କହିଲା। ମନ ତ ଥିଲା। ଭାଇମାନେ ଟିକେ ବସ, ଭାଇମାନେ ଟିକେ ବସ। ବାବୁ ଭାଇ ଟିକେ ଆସ। ହ୍ୟାଲୋ। ବାବୁ ଟିକେ ଆସ। ମୁଇଁ ବାବୁ ଭାଇ କେତେ ବହୁତ ଦିନ ଦେଖୁଛେ କୀର୍ତ୍ତନ କରବାର। ଫାର୍ଷ୍ଟ ଥର ଦେଖଲି ଗୁଟେ ବାହା ହାତ ଦେଖିଛେ ତାକର। ଇ ହାତକେ ସବ୍ ଦେଖି ପକ। କ୍ୱାଲିଟି, କ୍ୱାଲିଟି ହେ। ତାକର ହାତ ଫାଟିଛେ। ହେଲେ ବି ଦେଖ, ପୁରା ଷ୍ଟାର୍ଟିଂ ନୁ ଲାଷ୍ଟ ତକ୍ ବଜଉଛନ୍। ମାନେ ଜନା ପଡୁଛେ ପପୁ ଭାଇର ମାନେ କେତେ କ୍ୱାଲିଟି ଅଛେ। ହେଲା, ପପୁ ଭାଇ ଲାଗି କିଛି ତାଲିଟେ ହଉ। ତାଲିଟେ ହଉ। ତୋ କଥା ମୋ ମନ କହିଲା। ତୋ କଥା ମୋ ମନ କହିଲା। ମୋ କଥା ତୋ ମନ କହିଲା। ମୋ କଥା ତୋ ମନ କହିଲା। ମନ ତ ଥିଲା ଉଡ଼ା ଚଢ଼େଇ, ପାଖକୁ ତୁ ନେଲୁ ଉଡ଼େଇ। हेलो, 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 हेलो। बोल वृंदावन बिहारी लाल की, बोल भाई प्रेम से, बोल राधा माधव की जय, बोल चैतन्य ठाकुर की जय, बोल चैतन्य ठाकुर की जय, बोल गौरांग महाप्रभु की जय। भाई प्रेम से। राधे श्याम। Hello, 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 hello. ବାବୁ ରେ, ଯେନ୍ତା ସେ ଦାଦା କହେଲେ ବାବୁ, କୀର୍ତ୍ତନ ବଜାବାର ଆଜ୍ଞା ମାନେ ହେଲାନ 9ରୁ 10 ବର୍ଷ ହେଲାନ ବାବୁ। ଯେତେବେଲେ ବିଲକୁଲ ଆମେ ଝାରସୁଗୁଡ଼ା ଏରିଆକେ ହିଁ ନାଇଁ ଦେ ବାବୁ, ଯେନ୍ଟା କି ଦାଦା କହେଲେ ମୋର୍ ହୃଦୟକେ ସ୍ପର୍ଶ କଲା ସେ ଜିନିଷଟା। ମୋର୍ ପ୍ରଥମ ମଣ୍ଡଳୀ, ପହଲା ମଣ୍ଡଳୀ ପୋଡ଼ପାଲି ଟିମ୍‌କେ ନେଇକରି ବାବୁ, ଇ ଜାଗାରେ ମୁଇଁ ଉପସ୍ଥିତ ହେଇଥିଲି ବାବୁ, ଯେନ୍ଟା କି 2000 ସମଥିଙ୍ଗ 21 ଆଡ଼େ ହେଇଥିବା। ହଁ, ତାର୍ ଆଗରୁ 3-4 ବରଷ ହେଇଗଲାନ ବାବୁ, କିନ୍ତୁ ଇ ଜାଗାର ସ୍ନେହ, ଇ ଜାଗାର ଭଲ ପାଇବାର, ଇ ଜାଗାର ଲୋକଙ୍କର ପ୍ରତି, ଲୋକଙ୍କର କୀର୍ତ୍ତନ ପ୍ରତି ଯେନ୍ ଭଲ ପାଇବାର ଅଛେ, ଇନ୍ତା ମଣ୍ଡଳୀ, ଇନ୍ତା ଜାଗା ସବୁ କଳାକାର ମାନଙ୍କର ଭାଗ୍ୟ ନାଇଁ ଥାଏ। ଆଉ ଇନ୍ତା ମଣ୍ଡଳୀ, ଇ ଲମଟି ବାହାର ଲେଖା ମଣ୍ଡଳୀ ଯେନ୍ କଳାକାର ଆସି ନିଜର କଳା ପ୍ରଦର୍ଶନ ନାଇଁ କରି, ସେ କଳାକାରର କିଛି ଭ୍ୟାଲ୍ୟୁ ନାଇଁ। ଏନ୍ତା ମଣ୍ଡଳୀ, ଏନ୍ତା ଭଲ ପାଇବାର, ଏନ୍ତା ସ୍ନେହ ଯେନ୍ କଳାକାର ନାଇଁ ପାଇ ପାରଲା ଆଉ ନାଁ କମେଇ କରି ନାଇଁ ଯାଇ ପାରଲା, ତାର କୌଣସି କୀର୍ତ୍ତନ କଳାର ଭ୍ୟାଲ୍ୟୁ ନାଇନ ବାବୁ। ସେଥିର୍ଲାଗି ଇନର କମିଟି ମେମ୍ବର ମାନଙ୍କୁ, ସମସ୍ତ ଦର୍ଶକ ଦର୍ଶିକା, ଭାଇ ବହେନ ଯେତେ ଅଛ, ସମସ୍ତଙ୍କୁ ମୋର ଆଡ଼ୁ ବହୁତ ବହୁତ ଧନ୍ୟବାଦ। ଆଉ ସ୍ପେଶାଲ thanks two, ହଁ। ଆଜି ଯେନ୍ଟା ବାବୁ କହୁଛନ୍, ତ ଇ ଜାଗା ଏନ୍ତା ଜାଗା ଏ ବାବୁ, ଫେର୍ ଆର୍ ଥରେ କହୁଛେଁ, ଆର୍ ସେ ବହେନ କହୁଥିଲେ କି ଛାଡ଼ ସେଟା ଯେନ୍ଟା ହେଲା, ମୋର୍ ମନ୍ ଟିକେ ନାଇଁ ବୁଝେ, ଟିକେ ଭଲସେ ରିପ୍ଲାଏ ନାଇଁ ଦେଇ ପାରଲା, ଛାଡ଼, ବହେନ ବୋଲିକିରି ମା ବେ। ବାବୁରେ, ଆଜ୍ଞା ମାନେ, ନିଜର ଗାଁ ନୁ ସଭେ ନିଜକେ ଜାନଥିସନ୍। ପୋଡ଼ପାଲି ନୁ ମତେ ପପୁ ଏ ବୋଇଲେ ସବ୍ ଜାନସନ୍ ଆଜ୍ଞା। ବରଗଡ଼େ ବି ସଭେ ଜାନବେ କି ପପୁ କିଏ। ଲେକିନ୍ ବାବୁ, କଥା ସେତେବେଲେ, କ୍ୱାଲିଟି ସେତେବେଲେ, ଯେତେବେଲେ କି ବାହାରକେ ଯାଇକରି ଯେନ୍ତା ପ୍ରଶଂସା ଟିକେ କରତା, ହେନ୍ତା ପ୍ରଶଂସାଟେ ପାଇବାର ଲାଗି କେତେ ମେହନତ ଲାଗ୍ସି, ଯେ ସେଟା ପ୍ରକୃତ କଳାକାର ହିଁ ଜାନି ପାରବା ଯେ କେତେ ମେହନତ ଲାଗ୍ସି ବାବୁ। ଆଚ୍ଛା, ଆଚ୍ଛା, ଆଚ୍ଛା। ସମସ୍ତଙ୍କର ଭାଗ୍ୟ। ଆଉ ଅଲ୍ କ୍ରେଡିଟ୍ ଗୋଜ୍ ଟୁ, ଆଉ very very thank you so much organizer ଭାଇ ଯଶବନ୍ତ ଦାଦା, ବହୁତ ବହୁତ ଧନ୍ୟବାଦ। ତାଙ୍କର ଲାଗି ଜୋରଦାର ତାଲିଟେ ହେଇଯାଉ। ତାଙ୍କର ଲାଗି, ସେ ଦାଦାଙ୍କର ଲାଗି ଆଉ ଥରେ ମୁଇଁ ଇନ ମୁଡ଼ିଆ ଯେନ୍ ପ୍ରଶଂସାଟେ କଲେ ଆଜ ତକ୍ ସେ ପ୍ରଶଂସା, ହଁ, ସେ ରାଧା ମାଧବ ସେ ପ୍ରଶଂସା ଲାଗି ମୁଇଁ ଭୁକା ହେ। ଆର୍ ବହୁତ ବହୁତ ଧନ୍ୟବାଦ। ଯଦି ଭଗବାନଙ୍କର କୃପା ହେବା, କରୁଣା ହେବା, ଆଉ ଫେର୍ କେବେ ଗୁଟେ ଭଲସେ ପୁରା କଳାକାର ଦେଖିକରି ଯିମା। ଏନ୍ତା ଫାଲତୁ କଥା ନାଇଁ। ପପୁ ଏନ୍ତା ଗୁଟେ ବାହାକ ହେ, ଯେ ଫାଲତୁ ହେ, ତାର ସାଙ୍ଗେ ଫାଲତୁ ହେ, ଯେ ଚଣ୍ଡାଲ ହେ, ତାର ସାଙ୍ଗେ ଚଣ୍ଡାଲ ହେ, ଯେ ଜ୍ଞାନୀ ହେ, ତାର ସାଙ୍ଗେ ଜ୍ଞାନୀ ହେ। ଆଉ କଥାଟେ କହୁଥିଲେ ମୁଇଁ ଫିର ପାଠଚୋର। ଇହାନି ସ୍କୁଲ ସାର୍ଟିଫିକେଟ ଦେଖା ଦୁଖି ହେମା ବଏଲା କି ନି? ଦାଦା, ପପୁ ଦାଦା। ହେଇଗଲା, ହେଇଗଲା। Hello, hello. Hello. ଆଜି ଇନେ ଯେନ୍ ଭିଡ଼ ହେଇଛୁଁ, ବୈଠକି ଚାଲିଛେ, ପ୍ରକୃତରେ credit goes to Jashobanta Mahana, son of Murali ମହାନ। ଆଉ ଖାଲି ବୈଠକି ବୋଲିକରି ନାଇଁ, ନାମ ସଂକୀର୍ତ୍ତନରେ ବି ମାନେ ସେ ଯଶୋବନ୍ତ ମହାନର ଭୂମିକା ମାନେ ଅଲଗା ଥିଲା। ସମସ୍ତେ ତାକେ